ଆରେ ପଢ଼ି ଯିମା ଆଉ। ମୁଇଁ ନାଇଁ ଯା। ମୋର୍ ମାମୁଁ ଘରେ ନେବି ବୋଲେ ମତେ କହୁଥିଲେ, ନାଇଁ, ନାଇଁ, ମୁଇଁ ନାଇଁ ଯା। କାଲକି ଯିମା। ମୋର୍ କେନ୍ ନାଇଁ। ଆସଲେ ଚୋରେ ନିଆ। ଏନ୍ତା ମୁରୁଖ ହେଇଛେ, ମୋର୍ ପୁଅ ଏନ୍ତା ମୁରୁଖ ହେଲା କାଏଁ ରେ? ପଢ଼ି ନାଇଁ ପାରଛି। ଆ, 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 ଚାଲ, ପଢ଼ି ଯା। ଆରେ ବା। ମୁଇଁ ନାଇଁ ଯା। ଆ, ଆ, ମୁଇଁ ନାଇଁ ଯା। ମୋର୍ କଥା ଟିକେ ଶୁନ୍ ତ ବାବା। ଏ ବା, ଶୁନ୍ ତ ବା, ଶୁନ୍। ତୁଇ ନାଇଁ କେନ୍ତା ମୋର୍ କଥା ନେବୁ? ମୁଇଁ ତୋର୍ ପୁଅ। ହଁ, କହ। ହେ ମାଷ୍ଟର ପଢ଼େଇ ନାଇଁ ଜାନେ, ଜାନଛୁ କେନ୍ତା ପିଟছে ଯେ। ଦେଖ ତ କେନ୍ତା ବାଇଗନ୍। ମୁଇଁ ତୋର୍ ପୁଅ ହେଇକରି ମତେ ଚିହ୍ନି ନାଇଁ ପାରବା। ଆରେ ବାବୁ, ଶୁନ୍ ତ, ତୁଇ ପଢ଼େଇ ନାଇଁ ଜାନି କି ମାଷ୍ଟର ତୋତେ ପଢ଼େଇ ନାଇଁ ଜାନି, କହ ନ। ଚାଲ୍, ଚକଲି ଧରି ଚାଲ୍। ଚାଲ୍, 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 ଚାଲ୍। ଶୁନ୍, ଶୁନ୍, ଶୁନ୍ ତ ବା। ମୋର୍ ହେ ସାଙ୍ଗମାନେ କହୁଥିଲେ ପରେ ହେ ମାଷ୍ଟର ପଢ଼େଇ ନାଇଁ ଜାନେ। ଆରେ ବାବୁ, ଶୁନ୍ ତ, ତୋର୍ ପିଲାମାନେ କେତେ ଫାଲତୁ ଅଛେ, ତୋର୍ ପିଲାମାନେ ସାଙ୍ଗ ଯେନ୍ ହଉଛୁ, ବୁଝଲୁ? ଚାଲ୍, ପଢ଼ି ଚାଲ୍। ମୋର୍ ସାଙ୍ଗମାନଙ୍କୁ ତୁଇ ହେନ୍ତା କହିଦେବୁ? ତୁଇ ମୋର୍ ବା ହେଇଗଲୁ, ହେଲେ ତୋର୍ ମା କେ ଆଇ କହେସି ଜାନତୁ ଘା ଖାଲି। ଚାଲ୍, ଚାଲ୍, ପଢ଼ି ଚାଲ୍। ଆରେ ଜିଗର, କାଲି ଯେନ୍ ଗଣିତ ଦିଆ ହେଇଥିଲା, ସବୁ କରିକି ଆନିଛୁ? ହଁ ଆଜ୍ଞା। ଆକାଶ, ତୋର୍ ଟା ରେ? ହଁ ଆଜ୍ଞା, ମୁଇଁ ସବୁ କରିଦେଇଛେଁ। ଅଂଶୁ ବାବୁ? ଆଜ୍ଞା। ସବୁ ମୁଇଁ ବି କରିଛେଁ ସବୁ। ମୁଟୁ ତ କହେମି ଯାହା, ନାଇଁ କହେମି ତାହା। ଆରେ, କାଲି ତ ହରିବୋଲ ଥିଲା, ସମୟ ଆନି ବୋଲି ତାର୍ ବାପ କହୁଥିଲା କି? ଏତେ ବେଲ ନାଇଁ ଆଇବାର? ତମେ କାଢେ ଆଇଛ, କାଢେ ତମେ କର। ହେଁ, ହରିବୋଲ ଠକ ଠାମୁ। ବାବା, ବାବା, କହି ଯାଉଛି ନା? ଏ ଆରାମ। ଆଜ୍ଞା, ଜୁହାର। ଜୁହାର, ଜୁହାର। ଆଜ୍ଞା, ଜୁହାର। ଆଜ୍ଞା, ଜୁହାର। ଜୁହାର। ପହଲା ବି ନାଇଁ, ଟିକେ ପିଟାପୁଟି ନାଇଁ କରବେ। ବ, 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 ବ। ବ, ବ। ଏ, ଯା, ଯା, ଯା। ଆଜ୍ଞା, ତାହେଲେ ଜାନଲି ନ, ଜାନଲି। ତୁମର ଖରାପ ହେଇଗଲା ଆଜ୍ଞା, ପଢ଼ି କି ମୁଇଁ ତ ହଁ, ଜାନଲି ନ। ହଁ, ଆଜ୍ଞା, ଯାଉଛି ଆଜ୍ଞା। ନମସ୍କାର ଆଜ୍ଞା। ଶମ୍ଭୁ। ଆଜ୍ଞା। କାଣା କାଣା ଆଣିଛୁ? ବହି ପତ୍ର ବାହାର କର। ବୁଆ, ମୋର୍ ମା ତୁଲା ବ୍ୟାଗ୍ ଧରିକରି ପଲେଇ ଆଇଛେ ଆଜିକା। କାଣା ହେବା ଦେଖାଯିବା। ସାର୍ ତ କହିଛନ୍ ବହି ବି ଆର୍ ପତର୍ ବି ଆନିଛେ ତ ଜାଣା ହେଲା। ବାହାର କରୋ। ଏ ବାବୁ, ଇଟା କାଣା ଆଣିଛୁ ତୁଇ? ଟିଉସନ୍ ଆଇଛୁ କାଏଁ? ଆପଣ ତ କହିଲେ ବହି ପତର୍ ଯେନ୍ଟା ଆନିଛେ ବାହାର କର ବଏଲ। ମୁଇଁ ବହି ନାଇଁ ଆନି, ପତର୍ ଆନିଛେଁ। ଏ, ଏନ୍ତା ପିଲାମାନେ ଅଛନ୍, କାଣା କରବୁ ଯେ? ଯଦି ଅସୁବିଧା ସୁବିଧା ହେବା ହେଲେ ମୋର୍ ସାଙ୍ଗମାନେ ବି ଆଇଛନ୍, ତାକର୍ ପତର୍ ଦରକାର ହେଲା ପତର୍ ଦେମି, ଆର୍ ବହି ଦରକାର ହେଲେ ମତେ ଦେବେ। କ୍ୟାନସେଲ୍ ହେଇଯିବା ଏଇଟା। ହଁ, ହେଲାନ ରେ ବାବୁ, ତୋର୍ ପତର୍ ଭର୍। କାଣା କାଣା ଜାନିଛୁ କହ? ପହଲା ଦିନ ଆଜ୍ଞା, ଦେଖୁନ୍, ଆଡ଼ଜଷ୍ଟ କରୁନ୍ ଆଜ୍ଞା, କରୁନ୍। ପହଲା ଦିନ କାଣା କର୍ମା କହ? ହଉ, ତୋର୍ ବହି ତମର୍ ଘରେ ରଖିଥା, ଆର୍ ତୋର୍ ପତର୍ ପଢ଼ା ପାଠ୍ ବେଗେ ଭରିଥା। କାଣା ଜାନିଛୁ ବେଲେ କହ? କାଣା କହେମି ଆଜ୍ଞା? ସକାଲ ପାଏଲେ ମୋର୍ ମା ବୁଆ ଝଗଡ଼ା, ବେଲ୍ ବୁଡ଼ଲେ ମୋର୍ ମା ବୁଆ ଝଗଡ଼ା, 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 ଝଗଡ଼ା। ଆର୍ ସେଥି ଭିତରେ ମୁଇଁ ଗୁଟେ କେଚଡ଼ା। ଆଜ୍ଞା, ମୋର୍ ଖାଲି ଗୁଟେ କ୍ୱାଲିଟି, ସେଟା ବେଲେ ଝାଡ଼ା ଗଲେ ମୋର୍ ହଗବାର୍ ବୟସ୍ ସେରା। ଏ ଚୁପ୍। ପଢ଼ି ଯାଇଛେ, ହବ ତୋତେ, ତମର୍ ଘରେ କାଣା କରିଥିଲେ ମୁଇଁ ନାଇଁ ପଚରେଇ। ପାଠ୍ ସାଠ୍ କାଣା ଜାନିଛୁ କହ? ହେନ୍ତା ବୋଲବେ ନା ଆଜ୍ଞା, ଆମର୍ ସ୍କୁଲରେ ପରେ ମୁଇଁ ସଙ୍ଗୀର ନମ୍ବର 1 ଷ୍ଟୁଡେଣ୍ଟ, ଆର୍ ଇ ଗଧାମାନଙ୍କର କଥା କହୁଛନ୍ ନା ଆଜ୍ଞା। ଅରେ ତମର୍ ସ୍କୁଲର ନମ୍ବର ନାଇଁ ପଚରେଇ ମୁଇଁ 1 କି 2। ତୋର୍ ବୁଆ ସାଙ୍ଗେ ଆଏଲା ବେଲୁ ମୁଇଁ ଜାନଲି ନା ତୁଇ କାଣା। ବାକି ବିଦ୍ୟା ବାବଦରେ କାଣା ଜାନିଛୁ ଟିକେ କହ। ହେ ତଲି ପରା କଥା ମତେ ନାଇଁ ପଚରାବେ ତ ଆଜ୍ଞା। ହେ ତଲି ପରା ସାଙ୍ଗ ହିଁ ନାଇଁ ହୁଏ। ତଲି ପରା କଥା ମତେ ନାଇଁ ପଚରାଇବ। ବିଦ୍ୟା ବଲି। ବିଦ୍ୟାର ଘର ତଲି ପଡ଼ା ଯେ ଆଜ୍ଞା। ହଉ, ହେଲା, ହେଲା, ତୁଇ ବିଦ୍ୟାକେ ତଲି ପଡ଼ା ରଖିଥା ରେ ବାବୁ। ବାକି ଆର୍ କାଣା ଜ୍ଞାନ ଜାନିଛୁ କହ? ଜ୍ଞାନର କଥା କହୁଛ ଆଜ୍ଞା, ଜ୍ଞାନ ମନୁ ପୁରି କରି ଅଛେ ଆଜ୍ଞା। ଗାଛା, ଜୁଆ, ତାସ୍, ସବୁ ହେ ବେକରିଆ କାମ ସବୁ ରାକ ମନୁ ପୁରି କରି ଅଛେ ଆଜ୍ଞା। ହଁ, ହ୍ୟାଲୋ। କହ ବୋ। ହଁ, ଇଟା ଏକ୍ସଟ୍ରା କ୍ଲାସ୍ ଚାଲିଛେ ଇଟା। ହଁ, ହଁ, ଯିମି, ଯିମି ଯେ। ସାର୍, ଆର୍ କେତେ ଟାଇମ୍ ଲାଗ୍ବା? ଉଠ, ଉଠ, ଉଠ। କେତେ ବେଲ୍ ଲାଗ୍ବା ନାଇଁ, କେତେ ବେଲ୍ ଲାଗ୍ବା ଟିକେ ବତଉଛେଁ, ଚାଲ୍। ଏକ୍ସଟ୍ରା କ୍ଲାସ୍ କରି ଆସିଛୁ ନାଇଁ? ଆରେ, ଏକ୍ସଟ୍ରା କ୍ଲାସ୍।